ଆଜିକା CTET answer କି OMR seat ଛାଡ଼ିଛେ ଓ ଚ୍ୟାଲେଞ୍ଜ କରବାର୍ ବି, ମାନେ ଚ୍ୟାଲେଞ୍ଜ କରବାର୍ କେ ବି ତାର୍ ଆମର୍ ଡେଟ୍ଟା ଫିକ୍ସଡ ହେଇଛେ। 23ରୁ 25 ତାରିଖ ଯାଏ ଆମେ OMR seat ଆଉ ଆନ୍ସର୍ କି ଡାଉନଲୋଡ଼୍ କରିପାରମା ଆଉ ଚ୍ୟାଲେଞ୍ଜ ବି କରିପାରମା। ଦେଖୁନ୍, ପହେଲା ଆମେ ctet.nic.in ୱେବସାଇଟ୍କେ ଆମେ ଯିମା ଭିତରକେ। CTET ଲିଖା, CTET ନି କ୍ଲିକ୍ କର୍ମା। CTET ନି କ୍ଲିକ୍ କଲା ପରେ ଆମକୁ ଲାଷ୍ଟକେ ପୁରା "View and challenge answer keys and view of OMR sheet image of CTET December 2019" option ଅଛେ, ସେନ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ତଲେ ଅଛେ "Downloading of OMR sheet and answer key of CTET December 2019" ଏଟା, ଆଉ ଇଆଡ଼େ "Submission of key challenge CTET December 2019"। ଆମେ କାଣା କର୍ମା? OMR seat ଆଉ ଆନ୍ସର୍ କେ ଡାଉନଲୋଡ଼୍ କର୍ମା। ତ ଆମେ ଇନ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଆମକୁ ହେବା, ଦେଖୁନ୍, ଟିକେ ସ୍ଲୋ ଚାଲୁଛେ। ଆମେ ଡେସ୍କଟପ୍ ସାଇଟ୍ ଅନ୍ କରିଦେବାର ପରେ, ଡେସ୍କଟପ୍ ସାଇଟ୍ ଅନ୍ କରିଦେଲା ପରେ ଇନ ଆମକୁ ରୋଲ୍ ନମ୍ବର ମାଗବା, ରୋଲ୍ ନମ୍ବର ଦେଇଦେମା। ତାରପରେ ଆମକୁ ଡେଟ୍ ଅଫ୍ ବାର୍ଥ ମାଗବା, ଡେଟ୍ ଅଫ୍ ବାର୍ଥ ଦେଇଦେମା। ଡେଟ୍ ଅଫ୍ ବାର୍ଥ ଦେଲା ପରେ ଆମକୁ କାଣା ଲଗ୍ଇନ୍ କରବାକେ ପଡ଼ବା, ଲଗ୍ଇନ୍ କରିଦେମା। ଲଗ୍ଇନ୍ କଲେ ଫେର୍ ଲିଖୁଛେ, ଫେର୍ ଥରେ କର୍ମା କଣ୍ଟିନ୍ୟୁ। ସର୍ଭର ଟିକେ ଡାଉନ୍ ଅଛେ। ଦେଖୁନ୍, ହେଲା। ଏନ୍ତା ଏବେ ଡାଉନଲୋଡ଼ OMR seat December 2019। ତାପରେ ଇନୁ ଆମେ ଡାଉନଲୋଡ଼ ଆନ୍ସର୍ କି କରିପାରମା ଇନ। ଏଟା ଇନ ଡାଉନଲୋଡ଼ ଆନ୍ସର୍ କି 2 ନମ୍ବର ପେପର୍ ଯାଇ ଦେଇଥିଲେ। ତାର୍ ତଲେ ଦେଖ, OMR seat ଅଛେ। OMR seat ବି ପେପର୍ 1 ଲାଗି ଡାଉନଲୋଡ଼ କର୍ମା ଇନ। ଡାଉନଲୋଡ଼ OMR seat paper 2, ଯେ ଯେନ୍ଟା ଦେଇଥିବେ ସେଟା କରବେ ଡାଉନଲୋଡ଼। ଡାଉନଲୋଡ଼ କଲା ପରେ ଆମକୁ ଡାଉନଲୋଡ଼ କର୍ମା, ବନେ ବେଲ୍ ଲାଗ୍ବା, ଟିକେ ଟାଇମ୍ ଲାଗ୍ବା, ଟିକେ ୱେଟ୍ କରିକି ଆମେ ଡାଉନଲୋଡ଼ କର୍ମା। ଡାଉନଲୋଡ଼ ଯଦି ନାଇଁ ହେଲା, ଫେର୍ ଥରେ ହିଷ୍ଟ୍ରି ଡିଲିଟ୍ କର୍ମା ସବୁ। ମୋବାଇଲ୍ ଦି ଯଦି କରୁଛୁ, ହିଷ୍ଟ୍ରି ସବୁ ଡିଲିଟ୍ କର୍ମା, ଫେର୍ ctet.nic.in କେ ଲଗ୍ଇନ୍ କରିକିରି ଆମେ ଫେର୍ ଇ ପେଜ୍କେ ଆସିକି ଡାଉନଲୋଡ଼ କରିପାର୍ମା। ଡାଉନଲୋଡ଼ ହେଲା ପରେ ଆମକୁ ଦେଖୁନ୍, ମୁଇଁ ଡାଉନଲୋଡ଼ କରିଦେଇଛେଁ ଆଗରୁ। ଡାଉନଲୋଡ଼ ହେଲା ପରେ ଆମକୁ ଆନ୍ସର୍ କିଟା, ଆମର ଯେନ୍ ଆନ୍ସର୍ କି ଅଛେ, ଆନ୍ସର୍ କିଟା ଓପନ୍ ହେଇଯାଉଛି। ଓପନ୍ ସବୁ ହେବା ଇନୁ ଆମେ ଦେଖିପାରବା। କିନ୍ତୁ ଆମର OMR seat ଯେନ୍ ଅଛେ, OMR ସିଟ୍ଟା ଓପନ୍ ନାଇଁ ହେବା। OMR seat କାଁ ହେଲେ ନାଇଁ ହେବାର ଓପନ୍? ଦେଖୁନ୍, OMR ସିଟ୍ଟା କେନ୍ତା କଲେ ଓପନ୍ ହେବା? OMR ସିଟ୍ଟା ଓପନ୍ ନାଇଁ ହେବାର, ଆମେ କେନ୍ତା କର୍ମା? OMR seat share କରିଦେମା, ସେୟାର କରିଦେମା, ଯାହାର ନିକେ ବି ଗୁଟେ ବି ସେୟାର କରିଦେମା। ସେୟାର କଲା ପରେ ଆମକୁ ଦେଖବା, ଆମେ OMR seat ଦେଖିପାରୁଛୁ, କ୍ରପ୍ କରିଦେମା, କ୍ରପ୍ କରିଦେମା ଆଉ ସ୍କ୍ରିନସଟ୍ ମାରିଦେମା। ତାପରେ ଆମେ କାଣା କର୍ମା, ସ୍କ୍ରିନସଟ୍ ମାରିକି ଜାଣିପାରମା। ଠିକ୍ ଅଛେ, ଆପଣମାନେ ବୁଝିପାରିଲେ। ତାପରେ ଏନ୍ତାକି ଦେଖମା ଆମେ ରିଜଲ୍ଟଟା ଆଉ ଆନ୍ସର୍ କି ବି ଡାଉନଲୋଡ଼ କରିପାରମା। Thank you. ଯଦି ଭଲ୍ ଲାଗଲା ଆପଣମାନଙ୍କୁ, ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ କରିଦେବେ, ଯାହାଦ୍ୱାରା କି ଆପଣମାନେ ଏଇ ଚ୍ୟାନେଲ୍ ଥି ବହୁତ କିଛି ଇନଫରମେସନ୍ ଏବଂ ବିଭିନ୍ନ ନୂଆ ନୂଆ ଜିନିଷ୍ ଦେଖବାର୍କେ ପାଇବେ। Thank you.